ଜୟ ବଜରଙ୍ଗବଲି। Welcome to JJ Vlog Dhamkir channel and my new vlog video. ଆମେ ଯାଉଛୁଁ ଆଜି ହନୁମାନ ମନ୍ଦିର। ଆପଣମାନେ ଥମ୍ବନେଲ୍ ଦେଖିକରି ଜାଣି ପାରଲେ ନା। ମୋର୍ ସାଙ୍ଗେ ଅଛନ୍ ଗୁଣ୍ଡା ପାର୍ଟନର। କେନ୍ତା ଅଛ ତମେ? ଭଲ୍ ଅଛେଁ। ଆମର୍ ପାର୍ଟନର ଭଲ୍ ଅଛନ୍, ମୁଇଁ ବି ଭଲ୍ ଅଛେଁ। ମୁଇଁ ହଉଛେ ଆପଣମାନଙ୍କର ଟିଆରା ଯତୀନ ଜ୍ୟାକସନ୍। ମୋର୍ ସାଙ୍ଗେ ଯାଉଛନ୍ ବୃନ୍ଦା ପାର୍ଟନର, ଆଉ ଜଣେ ବି ମୋର୍ ବୃନ୍ଦା ବବା ବୋଲିକରି ଗୋଟେ ବି ସାଙ୍ଗ ଅଛେ। ତ ଆମେ ବାହାରି ପଡ଼ଲୁ ନା ଯିବା ଲାଗି। ଦେଖି ଚାଲୁଥାନ୍ ଆଗକେ ଆଗକେ। ଆପଣମାନେ ଦେଖୁଛନ୍ ଇ ଭ୍ଲଗ୍ ଭିଡ଼ିଓ ଉଲ୍ଲାପାଲ୍ଲୀ, ପଲାକୋଲ, ଆନ୍ଧ୍ରପ୍ରଦେଶ। ଫାଇନାଲି ପହଞ୍ଚି ଗଲୁ ଏଇ ଦୁକାନକେ, ହନୁମାନ ମନ୍ଦିର ପାସ୍କେ। ଏବେ ନଡ଼ିଆ କିଣମା ଆଉ ମନ୍ଦିର ଯିମା। ତ ଫ୍ରେଣ୍ଡସ୍, ଏଟା ନଡ଼ିଆ କିଣା କିଣି ଚାଲିଛେ, ଏବେ ମନ୍ଦିର ଯିମା। ଦୋସ୍ତ, ଆଜି ଶୁକ୍ରବାର ତ ହନୁମାନ ମନ୍ଦିର ଆସିଛୁଁ, ପୂଜା କର୍ମା ଆଉ ଯିମା। ଜୟ ହନୁମାନ ପ୍ରଭୁ। ବନ୍ଦ କର। ତ ଫ୍ରେଣ୍ଡସ୍, ହନୁମାନ ମନ୍ଦିର ଆଇଥିଲୁ, ଆମର ପୂଜା କରବାଟା ସରଲା। ଏବେ ଯିମା, ନଡ଼ିଆ ପତର ଚୁପଲୁ, ସବୁ ଭଗବାନଙ୍କୁ ଦର୍ଶନ କଲୁ। ଏବେ ଆମେ ଯାଉଛୁ ନା। ପାର୍ଟନର, କେନ୍ତା ଲାଗୁଛେ ହୋ ବୁଲି କରି? ଭଲ୍ ଲାଗୁଛେ ପାର୍ଟନର, ତମର ସାଙ୍ଗେ ବୁଲି କରି ଆର୍ ଇ ଏରିଆ ଘୁମି କରି। ଆମର ପାର୍ଟନରକେ ଭଲ୍ ଲାଗୁଛେ ଆଉ ମତେ ବି ଭଲ୍ ଲାଗୁଛେ ବୁଲି କରି। ତ ଫ୍ରେଣ୍ଡସ୍, ଆମର ଭ୍ଲଗ୍ସ ଭିଡ଼ିଓ ଏତ୍କିରେ ସମାପ୍ତ କର୍ମା। ଆଗକେ ବି ଆସ୍ବା ଏନ୍ତା ନୂଆ ନୂଆ ଭ୍ଲଗ୍ସ ଭିଡ଼ିଓ ମାନେ। ଭ୍ଲଗ୍ସ ଭିଡ଼ିଓ ଯଦି ଭଲ୍ ଲାଗବା ବୋଇଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍ ଜେଜେ ଲଭ୍ ଧାମେ ୟୁଟ୍ୟୁବ୍ ଚ୍ୟାନେଲ୍କେ। Thanks for watching my ଦୋସ୍ତୋ। ଜୟ ବଜରଙ୍ଗବଲି।